ଘଟଣାଟା ଦେଖବାର୍ ଲାଗି ମୁଇଁ ସିଆଡ଼କେ ମହୁଲପେଟା ଠାନୁ ଛାଡ଼ି କରି ସିଆଡ଼କେ କେନ୍ତା ନୁହେଁ ଗନି, ଝାଡ଼ା ଗନି। ଝାଡ଼ା ଗନି ଯେ ଝାଡ଼ା ଯୋଉଠି ବସନି ଆର୍ ଝାଟି ଖଣ୍ଡେ ଭାଙ୍ଗସି ବୋଇଲି। ଝାଟି କାଣା ଭାଙ୍ଗସି, ସେ ଯାଏ ଗଲା ବେଲେ ଭିତରେ ପଡ଼ିଛି। ମୁର୍ଦାଟେ ପଡ଼ିଛି। ସେଟା ଦେଖିଲି ଆର୍ ତ ମୁଇଁ ଆର୍ ଝାଟି ବି ନି ଭାଙ୍ଗିନ, ପଲେଇ ଆଇଲି ଡାଇରେକ୍ଟ। ଡରେ ପଲେଇ ଆଇଲି। ହେଁ? କାଁ ବୋଇଲି? ହଁ। ଇ ଝାଟି କେଁ? ନାଇଁ, ନାଇଁ, ଯେନ୍ ମରି ଯାଇଥିଲା ସେ ମଲା ଲୋକ୍ କିଏ? କିଏ ଜାନେ ବୁଆ, ହେଟା ମୁଇଁ ନି ଜାନେ ବୁଆ। ହେଟା ମୁଇଁ ନି ଜାନେ କିଏ। ଆଜକେ ତ ଯାଇନି, ମତେ ଡର ଲାଗଲା ଆରୁ ଯିମି କାଣା କି? କେତେବେଲେ ଦେଖିଲା, କେତେ ଦିନ? ଇଟା ଏଇ, ହଁ, 8-9 ବଜେ ଦେଖିଲି, 9 ବଜେ, 9-10 ବଜେ ଭିତରେ। ନଦୀ ଭିତରକୁ ଯାଇଥିଲା? ନଦୀ ଭିତରକେ ନି ଯାଇ, ଉପରେ ଥାଇକରି ଦେଖିଲି। ନଦୀ ଭିତରକେ ନି ଯାଇ, ନଦୀ ଭିତରକେ ଯାଇଥିଲେ ତ ପୁରା ଦେଖିଥିତି, ନି ଯାଇ।